ହ୍ୟାଲୋ ଏଭ୍ରିୱାନ୍, ତ ଆମର ଗୁଟେ ପାର୍ସଲ ଆଇଛେ। ଆର୍ ପାର୍ସଲରେ କାଣା ଅଛେ, ମୁଇଁ ଆପଣମାନକେ ଦେଖଉଛେ ମୁଇଁ। ତାର ତ ଆଉ ଏଇଟା ହେଲା ଚିପ୍ର। କାଣା ଅଛେ ମୁଇଁ ଦେଖଉଛେ ମୁଇଁ, ଆପଣମାନେ ଦେଖି ବି ପାରୁଥିବେ, ଏଟା ଏଇ ଫଟୋରେ ଏକା ଯାହା ଜାଣି ପାରୁଥିବେ। ତ ଦେଖଉଛେ ମୁଇଁ, ଦେଖେଇଦେମା ଏଇଟା କାଣା ଆଇଛେ, କାଣା ଆଇଛେ। ଏଇଟା ଆଇଛେ ସଞ୍ଜୀବ କପୁରର, ଏଇଟା ଲିଡ୍‌ଟା, ଏଇଟା ଲିଡ୍, ଏଇଟା ତାର ହ୍ୟାଣ୍ଡଲ, ଏଇଟା କଢ଼େଇ ଅଛି, ବଢ଼ିଆ ହେଇକରି ଅଛି, ମସ୍ତ ଅଛି ପୁରା। ଏଇଟା ତାର କଢ଼େଇଟା ଏଇଟା, ବଢ଼ିଆ ଫିଟିଂ ହେଲା। ଆଉ ଏଇଟା ଗୋଟେ, ଏଇଟା ଫ୍ରାଇ ପ୍ୟାନ୍। ଏଇଟା ଗୋଟେ ଫ୍ରାଇ ପ୍ୟାନ୍। ଆଉ ଏଇଟା ହେଲା କାର, ଏଇଟା କାର ଲାଗି ମଗେଇଛେ ଜାଣିଛନ୍ ତ? ଦେଖେଇ ଦଉଛେ ମୁଇଁ କାର ଲାଗି ଯେ, କାଏଁଥିର୍ ଲାଗି ଯେ ଦେଖେଇ ଦଉଛେ ମୁଇଁ। Fry pan. ଏଇଟା ସବୁ ଯାକ ଆମର ନନ୍ ଷ୍ଟିକ୍। ନନ୍ ଷ୍ଟିକ୍‌ଟା ଏଇଟା ସବୁ ଯାକ। ତ ଆମେ ଆକ୍ଚୁଆଲି ମଗେଇଥିଲୁ ଏଇଟା ଜୟଶ୍ରୀର ତାର ଚ୍ୟାନେଲ୍ ଯେନ୍ଟା କି ରୋଷେଇ କରବା ଚ୍ୟାନେଲ୍‌ରେ ଅଛେ, ରୋଷେଇ କରବାଟା। ତ ସେନେ ଏକା ଏଇଟା ମଗା ଯାଇଥିଲା। ଏଇଟା କାଣା? ତାବା। ଏଇଟା ହେଲା ତାବା। ଆଉ ବହୁତ ବଢ଼ିଆ ସବୁ ଯାକ ସବୁ ନନ୍ ଷ୍ଟିକ୍ ଏକା ଅଛେ। କୁଆର ଥରେ। ନନ୍ ଷ୍ଟିକ୍‌ର ଏକା ତାବା ବି, ସବୁ ଯାକ ନନ୍ ଷ୍ଟିକ୍ ଅଛି। ଏଇଟା ବି ନନ୍ ଷ୍ଟିକ୍। ଏଇଟା ବି ନନ୍ ଷ୍ଟିକ୍ ଆରୁ କଢ଼େଇ ବି ନନ୍ ଷ୍ଟିକ୍, ବହୁତ ବଢ଼ିଆ ଅଛି। ଆପଣମାନେ ବି ମଗନ୍, ବହୁତ ବଢ଼ିଆ ପ୍ରଡକ୍ଟଟା ଏଇଟା, ବହୁତ ଭଲ ଲାଗୁଛେ। କାଏଁଯେ କି ମୋର ତ ଓଭନ ଗୋଟେ ବି ୱାଣ୍ଡର ଚିଫ୍‌ର ଚାଲିଛେ ଏବେ ବି, ବହୁତ ଭଲ ଅଛେ। ତ ଦେଖମା କାଣା ଅଛେ, କେନ୍ତି ଅଛେ ବୋଲି କରି। ଆର୍ ଆକ୍ଚୁଆଲି ସେ ଆମର ଯେନ୍ଟା କି କୁକିଂ ଚ୍ୟାନେଲ୍ ଚାଲିଛେ, ଆପଣମାନେ ଜାଣି ବି ଥିବେ, ଜୟଶ୍ରୀ ଧୀରେନ୍ଦ୍ର ହେଣ୍ଡିଆ କିଚେନ୍ କୁକିଂଟା। ତ ସେଥିର୍ ଲାଗି ସେ କୁକିଂ ଚ୍ୟାନେଲ୍ ଲାଗି ନେଇ ସେ ଏଇଟା ନୂଆ ନୂଆ ଜିନିଷ ମାନେ ମଗଉଛୁଁ ରୋଷେଇ କରବା ଲାଗି। ବହୁତ ଭଲ ଲାଗଲା ବି, ଏତେ ଗୁରା ସାମାନ ଯାକ ଦେଇଛେ। ଆଉ କେନ୍ତି କରି ତାରଟା ଲଗାଇବାଟା ବି ମୁଇଁ ଆପଣମାନକେ ଦେଖଉଛେ, ହ୍ୟାଣ୍ଡଲ ଲଗାଇବାଟା ବି ଏଇଟା ଅଛେ। ତ ଏଇଟା ହେଲା ତାର ହ୍ୟାଣ୍ଡଲଟା। ଆଉ ହ୍ୟାଣ୍ଡଲ କେନ୍ତି କରି ଲଗା ଯାଇସି ଆପଣମାନେ ତ ଜାଣି ବି ଥିବେ ସବୁ ଯାକ। ବହୁତ ବଢ଼ିଆ ବି ଦେଇଛେ ଇନେ ହ୍ୟାଣ୍ଡଲ ଲଗାଇବା ଲାଗି ବି, ଭଲ ବି ଲାଗୁଛେ। ଆଉ ଏଇଟା ହେଲା ଏଇ ଟାଇପରେ ଲଗା ଯାଇସି ହ୍ୟାଣ୍ଡଲଟା। ତ ଦେଖନ୍ କେନ୍ତି କରି ହ୍ୟାଣ୍ଡଲ ବି ଲଗା ଯାଉଛେ ବୋଲି କରି। ଇନେ ତାର not ଲାଗି ଦେଇଛେ, not ଯେନ୍ଟା କି ସ୍କ୍ରୁ କସବା ଲାଗି ଏଇଟା ଛୋଟିଆ ଛୋଟିଆ not ଦୁଇଟା ଦେଇଛେ, ଦୁଇଟା ହୋଲରେ। ତ ସ୍କ୍ରୁ ଡ୍ରାଇଭରଟା ଦେଖମା କେନ୍ତି ଫିଟିଂ ହେସି। ଆଉ ଆଗରୁ ତ ଅଛେ, ଆଗରୁ ଏଇ ଜିନିଷ ମାନେ ଗୋଟେ ଥିଲା, କାଏଁଯେ କି ଏନେ ବି ଥିଲା, ଘରେ ବି ଅଛେ, ଜୁନାଗଡ଼ରେ ବି ଅଛେ। ଫିର ବି ଆଉ ମଗେଇଲୁ ଟିକେ ନୂଆ ନୂଆ ଷ୍ଟାଇଲରେ ସବୁ ଯାକ ହେବା ବୋଲିକରି ସେନର୍ ଲାଗି। ଆଉ ଏଇଟା ପୁରା ରେଡି ହେଇଗଲା, ପୁରା ଦେଖିଦିଅନ୍। ଏଇଟା ହେଲା ତାୱା, ତାୱା ବହୁତ ଭଲ ଅଛେ। ତ ଆଉ ଗୋଟେ ବି ଅଛେ ଯେନ୍ଟା କି ଦେଖଉଛେ ମୁଇଁ ଆପଣମାନକେ। ଏଇଟା ହେଲା ଫ୍ରାଇ ପ୍ୟାନ୍, ଏଇଟା ହେଲା ଫ୍ରାଇ ପ୍ୟାନ୍ ପରେ। ମୁଇଁ ତ ନାଁ ବି ଏତ୍କି ନାଇଁ ଜାନେ ମତେ। ତ ସେନର୍ ଲାଗି ଏଇଟା ଉଲ୍ଟା ଏମିତି ଲାଗ୍ବା। ରୁହ ବେଟା। ଆଉ ଏଇଟା ଏଇ ହିସାବରେ ଲାଗ୍ବା। ସ୍କ୍ରୁ ଡ୍ରାଇଭରଟା ବହୁତ ବଢ଼ିଆ, ପୁରା ଇଜି ଇଜିରେ ଦିଆଯାଇଛେ, ସବୁ ଯାକ ସେଫ୍ଟିରେ ଦିଆଯାଇଛେ। ତ ନିଜେ ନିଜେ ସବୁ କାମ କରିଦେଲେ ହିଁ ଭଲ ଲାଗ୍ସି। ଆଉ not ଯଦି ଲୁଜ୍ ବି ହେଇଗଲା ବୋଲେ ଆରାମସେ ଟାଇଟ୍ କରିପାରବେ ଏଇ ଜିନିଷରେ। ଏବେ ଆମର ପୁରା ରେଡି ହେଇଯାଇଛି। ଆଉ ଗୋଟେ ବହୁତ ବଢ଼ିଆ ଜିନିଷ କାଣା ଜାଣିଛନ୍ ତ? ଦେଖେଇ ଦଉଛନ୍, ଦେଖନ୍। ଏଟା ତାୱା, ଆପଣ ରଖିପାରବେ ତିନିଟା ଜିନିଷ। ଏଟା ଲିଡ୍ ସବୁ ନାଇଁ ହୁଏ। କଢ଼େଇ ସବୁ ଯାକ ତ କାଢ଼ି କରି ଆରାମସେ ଇନେ ବି ଲଗେଇ ପାରବେ। ଏଇଟା ଇନେ ବି ଲଗେଇ ପାରବେ ଆପଣ। କଢ଼େଇ ଦେଖନ୍, ଇନେ ବି ଲଗେଇ ପାରବେ। ଆଉ ଟିକେ କାମ ବି ଦେବା, କାଣା କି ଇ ଜାଗାରେ ବି ଲାଗଲେ କାମ ଦେବା ହାଲକା ସା। ବହୁତ ବଢ଼ିଆ ରହେବା, ବହୁତ ଭଲ ବି ଲାଗ୍ବା, ବହୁତ ବଢ଼ିଆ ବି ଅଛି ପୁରା ଏଇଟା। ଆଉ ଯାରଟା ତାର ନା ଏକା ଯୋଉ ସେଟା ତ କଢ଼େଇଟା ବି ଇନେ ରହିଗଲା, ପୁରା ରେଡି ହେଇଗଲା। ତ 2 ଇୟର୍ସ ୱାରେଣ୍ଟି ତାର ଦେଇଛେ ଇନେ। ବହୁତ ଭଲ୍ ଲାଗଲା, କାଏଁଯେ କି ଆଉ ଆଗରୁ ତ ଅଛେ ଆମର୍ ଇଟା ୱାଣ୍ଡର ଚିଫ୍‌ର, ଦେଖିଦିଅନ୍, ବହୁତ ବଡ଼ ଅଛେ, ତାର ୱାରେଣ୍ଟି କାର୍ଡ ବି ଅଛେ। ତ ସଞ୍ଜୀବ କପୁରର ତ ଆପଣମାନେ ଜାଣିଥିବେ ଭଲ୍ କମ୍ପାନୀ ବୋଲିକରି, ତ ଆପଣମାନେ ବି ୟୁଜ୍ କରନ୍। ଆଉ କମ୍ ବି ଅଛେ, ଶସ୍ତାରେ ବି ବହୁତ ଭଲ୍ ଅଛେ, ବୋଇଲେ କମ୍ ରେଟ୍‌ରେ ବି ଭଲ୍ ଜିନିଷଟା ମିଲୁଛେ। ଏଇଟା 2 ବର୍ଷ ଗଲେ ବି ବହୁତ ବଢ଼ିଆ ଅଛେ ଆମରଟା। ଆଉ ଠିକ୍ ଅଛେ, ଯଦି ଭିଡିଓ ଭଲ୍ ଲାଗଲା, ଲାଇକ୍ ଗୋଟେ, କମେଣ୍ଟ ଗୋଟେ କରବେ। Thank you for watching.